ତ ହେଲୋ ଆଜ୍ଞା ମାନେ, ଆପଣମାନେ ତ ଥମ୍ବନେଲ୍ ଦେଖିକରି ଜାନି ପାରୁଥିବେ ଯେ ଆମେ କାହାକେ ଆଜି ପେରବାକେ ଯାଉଛାଁ। ତ ଗାଇଜ୍, ଆମେ ଦିଦିକେ କମେଣ୍ଟରେ ବହୁତ କିଛି କହୁଛେ, ତାର୍ ନାଁରେ ଭିଡିଓ ବନଉଛେ, ଆର୍ ତାକେ ବଦନାମ କରୁଛେ, ତାକେ ଆମେ ଆଜି ହାଁ? କାଏଁ ଲାଗି ସେ ଜାଗାଥି ଆମେ ଅଁଟା ହଲା ଡିସ୍କୋ ନାଚ ନାଚମା? ରେ ମାଗିଆ, ତୋର୍ କାଣା ଗାଁଡ଼ ଫାଟୁଛେ? ସେ ଅଁଟା ହଲୋ କି ବାଣ କୁଇଦ୍ ଦେଖୋ କି ମାଗିଆ ଦୁଧ୍ ଦେଖୋ, ତୋର୍ କାଣା ଗାଁଡ଼ ଫାଟୁଛେ ରେ ରୁମ୍? ତ ଆଜ୍ଞା ମାନେ, ଇ ତ ବହୁତ କିଛି କହିଦେଲା ନା ଆମର୍ ସୁନିତା ଦିଦିକେ। ତ ଇତାର୍ ବାବଦରେ ଆମେ ବି ବହୁତ କିଛି କଥା ହେମା। ଇ ଗୁଟେ ରଙ୍ଗଟିଏ, ମାଇସିଆଟିଏ। ଏନ୍ତା ଲୋକ୍ ମାନେ ହୋ ଆଜ୍ଞା 2025ରେ ବଞ୍ଚବାର୍ ଲାଗି ଚେଷ୍ଟା ନି କରନ୍। ଇ ମାନେ 1995ରେ ବଞ୍ଚବାର୍ ଲାଗି ଚେଷ୍ଟା କରସନ୍। ତ ଇମନକେ ଆଜ୍ଞା ଆମେ ଆଜି ଜଣେଇ ଦେମା ଯେ ସୁନିତା ଦିଦି ଗୁଟେ କୀର୍ତ୍ତନ ଗାୟିକା, ଯିଏ କି ତାକର୍ ବିହା ହେଲା ଯେ ସେମାନେ କାନ୍ଦଲେ କି ନାଚଲେ, ତ ଇମନର୍ କାଣା ଯାଉଛେ? ଇମନେ ଭ୍ୟୁ ପାଇବାର୍ ଲାଗି ଆଜ୍ଞା ଇମନେ ଦିଦିକେ ରୋଷ୍ଟ କରୁଛନ୍। ତ ଆମେ ବି ଆଜି ଇ ମାଗିଆକେ ରୋଷ୍ଟ କର୍ମା। ପୁଲିସ ଥାନା, ପୁଲିସ ଥାନା ଦୌଡ଼ବୁ। ଠିକ୍ ଅଛେ, ତୁଇ କେସ୍ କର୍, ତ ପୁଲିସ ଥାନା ମୁଇଁ ନର୍ଦିମି, ତ ତୋର୍ କାଣା ଗାଁଡ଼ ଫାଟୁଛେ? ନର୍ଦିବାର୍ ଲୋକ୍ ତ ମୁଇଁ ନର୍ଦିମି, ତୋର୍ କେନେ ଗାଁଡ଼ ଚିରି ହେଇଯାଉଛେ? हमारे यहाँ ऐसा ही होता है। ତୁଇ ରୋଷ୍ଟ କରିକି କାଣା ବଞ୍ଚିଯିବି ବୋଲି ଭାବୁଛୁ? ତୋତେ ନାଇଁ ହୋ ଦଦା, ରୋଷ୍ଟ କଲେ ମୁଇଁ ମରିଯିମି କେଁ? ତମେ ଯେନ୍ କଥା କହୁଛ ଯେ ରୋଷ୍ଟ କଲେ ବଞ୍ଚି ଯିବା ବୋଲଛ, ତ ଜିନ୍ଦା ଅଛେଁ ଦାଦା, ତମେ ମକେ ମାରବ କି ଆସ? ଆହା ମୋର୍ ବଙ୍ଗଲା ପାନ, ତତେ ବୁଲେଇ ନେ। ତମେ ଆମର୍ କିଛି ନି କରିପାର ହୋ, ଯେହେତୁ ଆମେ ହଉଛୁ ବଲାଙ୍ଗୀରିଆ ପିଲା ଏ। ତମେ ଆମକେ କାଣା କରବାର ଆଗରୁ 100 ଥର ଭାବ, ନାଇଁ ହେଲେ ତମର୍ ଗାଁଡ଼ ଚିରି ଦେମୁ। Oh my God! Wow! ତୁଇ ମାଗିଆ ଆମର୍ କୀର୍ତ୍ତନ ଭାଇ ମାନକେ ତୁଇ ବହୁତ ବଦନାମ କରୁଛୁ, ବୁଝଲୁ ନା? ତୋର୍ ମାକେ କହିଦେବୁ ରେ ମାଗିଆ, ତୋକେ ଗିଏ ଦେମୁ, ତୋକେ ବି ଗିଏ ଦେମୁ, ବୁଝଲୁ କି ନି? ଡିଡି କୋଶଲ, ତୋକେ ଆଗରୁ ୱାର୍ଣ୍ଣିଂ ଦଉଛୁ, ବୁଝଲୁ କି ନି? ତୁଇ ଆଜିର ଭିଡିଓ ବନାବା ଛାଡ଼ି ଦେ ମାଗିଆ, ଯେହେତୁ ସୁନିତା ଦିଦିକେ ତୁଇ ରୋଷ୍ଟ ମାରିଛୁ ଆର୍ ସୁନିତା ଦିଦି ନାଁରେ ତୁଇ ଭିଉଅର୍ସ ଆର୍ ଭ୍ୟୁ କମଉଛୁ, ସବସ୍କ୍ରାଇବର କମଉଛୁ। ତ ଆଗରୁ ଆଜିରୁ କହି ଦଉଛେଁ ମାଗିଆ, ଯଦି ତୋର୍ ବଞ୍ଚବାର ଅଛି ନା ଭାଇ, ତୁଇ ଦୟା କରି ଭିଡିଓକେ ଡିଲିଟ୍ ମାରି ଦେ। ସୁନିତା ଦିଦିର ଭିଡିଓ ଡିଲିଟ୍ ମାର୍, ନାଇହେଲେ ଦେଖବୁ ନା ଭାଇ, ତୋର୍ ଗାଁଡ଼ରେ କିନି ବାଡ଼ି ଘୁଷେଇ ଦେମୁ, ବୁଝଲୁ କି ନି? ଆର୍ ଗୁଟେ ମେନ୍ ଜିନିଷ୍ ହେଲା, ଇ ମାଗିଆ ସବକେ କହି ଦଉଛେଁ ଆଗରୁ ଯେ ମାଗିଆ ସୁନିତା ଦିଦି ଯେନ୍ କାନ୍ଦଲା କି ବିହା ନେ ଜାଣା ହେଲା, ମାଗିଆ ତମର୍ କାଣା ଗାଁଡ଼ ଫାଟୁଛେ ରୁମ୍ ମାନେ? ଭ୍ୟୁ କମାଲେ ମାଗିଆ ଭିଡିଓରେ ୟୁଟ୍ୟୁବ ଛାଡୁଛ, ୟୁଟ୍ୟୁବରେ ଭିଡିଓ ଛାଡୁଛ ମାଗିଆ। ଲାଉଡ଼ା ଚୋଦ୍ ମାନେ, ମାଗିଆ ତମର୍ ଦମ୍ ଅଛେ ରୁମ୍ ମାନେ, ମୋର୍ ଚ୍ୟାନେଲ୍‌କେ ମାଗିଆ ତମର୍ ୟୁଟ୍ୟୁବରେ ଆନ ଆର୍ ମକେ ଷ୍ଟ୍ରାଇକ୍ ଦିଅ ମାଗିଆ, ଇମେଲ୍ କର ରୁମ୍ ମାନେ, ଦମ୍ ଅଛେ ବୋଲେ। ମାଦରଚୋଦା ସୁନିତା ଗୁଡ଼ାଗେହି ବି କହିଦିଏ, ହେ ଗୁଟେ ବି ପରମ ରେଣ୍ଡି ଦାରି ଗୁଡ଼ାଗେହି ଏ, କାଁଯେ କି ବୋଲେ ସେ ଗୁଡ଼ାଗେହି ଦେଖନୁ, ବୁଆଗେହି ତାର୍ ଭିଡିଓ କାନ୍ଦୁଛେ ଯେ ବାଣ ଲୋକ୍ ଭିଡିଓ ଦେଖଲା ବେଲେ ହସୁଛେ ମାଗିଆ, ତାର୍ ଅଁଟା ହଲଉଛେ। ତାର ମାକେ ରେ ମାଦରଚୋଦ୍, इसके भी माँ की मादरचोद। ମାଗିଆ ସବ୍ ଭେଡ଼ା ପୁଇତ୍ ମାନେ, ତମେ କାଣା ଜାନିଛ ରୁମ୍ ମାନେ, ରଙ୍ଗ ମାନେ, ଖାଲି ରୋଷ୍ଟ ମାରୁଛ। କିଛି ବାର୍ତ୍ତା ବାଗ ନି କରିପାର, ବୁଝିଲ? ହାଁ? କାଏଁ ଲାଗି ସେ ଜାଗାଥି ଆମେ ଅଁଟା ହଲା ଡିସ୍କୋ ନାଚ ନାଚମା? ଇମାନେ ଜାଣା କଲେ ତୋର୍ କାଣା ବାଧୁଛେ ବୋ ଭାଇ? ଦର୍ଶକ ମାନେ, ତମକେ ଆଗରୁ କହି ଦଉଛେଁ, ତମେ ଜାଣା କରୁଛ କର, ଲୋକର୍ ଭିଡିଓକେ କପି ନି ମାର ଭାଇ। କପି ମାରିକରି କେତେ ଦିନ ଚଲବ? ଇତାର ପାଖରୁ କପି ମାରିକରି ଭିଡିଓଟେ ବନେଇଦେଲ କି ଭିଉଟେ ଆନିଦେଲ ତ କାଣା ଲାଭ ଦେବା? ଏଥିର୍ ବିଷୟରେ ସରକାର ଯଦି ଟିକେ ପଛେ ଭାବବେ, ମୁଡ୍ ଖଟାବେ, ତାହେଲେ ସେ ନୂଆ ଗୁଟେ ଆଇନ ପାରିତ କରିକିରି ବିଧାନସଭା ହଉ କି ଯେନେ ହଉ,